ମୋର୍ ଜାନ୍। ଚୁମା ଦେବୁ କି ନି ତୁ ଯେ କହ? କା ବୋଲୁ ରେ ଗାଡ଼ସୁଆ? ଚୁମା ଦେମି? ମୁଇଁ କାଣା ଦୁକାନ ଖୁଲିଛେଁ? ସୋ ହେଲୋ ମୋର ପ୍ୟାରା ଫ୍ରେଣ୍ଡ ମାନେ, କାଣା ହାଲଚାଲ? ସବୁ ଠିକ୍ ଠାକ୍? ଆଶା କରୁଛେଁ ଆପଣମାନଙ୍କର ଲାଇଫ୍ ବି ମସ୍ତରେ କଟୁଥିବା ବୋଲି। ଏକ ନମ୍ବର, ଭେରି ଗୁଡ୍। ଆଜିର ଜ୍ଞାନ ହେ, ପ୍ରିୟ ବନ୍ଧୁ ମାନେ, ଟାଇମଟା ବହୁତ କିମତି ହେବାରେ ଲାଗିଛେ, ସେଥିର୍ ଲାଗି ନିଜର ନେଇ ଅଲଗା କାହାର ଟାଇମ ୱେଷ୍ଟ କର। ଓ ଖୋ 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 ଖୋ। କେନ୍ ମହାପୁରୁଷଟା ଇ କଥାଟା କହିଛେ ଯେ, ଯ ତ ଟିକେ ଧରି ଆନବ। ଆଜି ଗୁଟେ ଏନ୍ତା ବିଚିତ୍ର ଗାଣ୍ଡୁ ବିଷୟରେ କଥା ହେମା, ଯାହାର ଗାଁଡ଼ ସବୁବେଲେ ଏନ୍ତା ହଉଥିସି। ଆର୍ ତାର୍ ମୁହଁନୁ ଖାଲି ଇଟା ଏକା ବାହାରୁଥିସି। ଗିଞ୍ଜି ଗିଞ୍ଜା, ଜୋ ଜୋ। ସୋ ଆଜି ଗାଣ୍ଡୁର ଗାଁଡ଼ ଏତେ ମାରମା, ଏତେ ମାରମା ଯେ ସେ ନିଜେ ବି କହବା। ଏନ୍ତା ହିସାବେ ମାର ଡାଲା କିନି, ମୁଇଁ କଲେ କଲେ ପାର ଡାଲା। ତ ଚାଲୁନ୍, ବିନା କିଛି ବକବାସ କରି ଭିଡିଓ କେ ଷ୍ଟାର୍ଟ କରମା। କାଲି ରାତି ଖାନା ଖାଇ ସାରଲା ପରେ ମତେ ବୋର୍ ଲାଗୁଥିଲା, ତ ମୁଇଁ କାଣା କରମି ବୋଲିକରି ମୁଇଁ ସେ ଆପ୍ ନକେ ଗନି, ଯେନ ଛୁଆନୁ ବୁଢ଼ା ତକ୍, ବୁଢ଼ାନୁ ଜୁଆନ ତକ୍ ସମସ୍ତେ ମୁଜରା କରବାରେ ଲାଗିଥିସନ୍, ଇନଷ୍ଟାଗ୍ରାମ। ସେନ ମୁଇଁ ଗୁଟେ ଭିଡିଓ ଦେଖିନି। Lakme Iconic Kajal। काजल इतना गहरा जो समय को ଏନ୍ତା ବକଚୁଦି ଦେଖଲେ ବେଲେ କେଁ କରି 2 ବର୍ଷା ଛୁଆ ବେହୋଶ ନି ହେଇଯିବା? ଇଟାକେ ଦେଖଲା ପରେ ଲାଗଲା, ଇଟା ପିଲା ହେ କି ଟୁକେଲ ହେ ଯେ DNA test କଲା ପରେ ଏକା ଜନା ପଡବା। ଇତାର ବକଚୁଦି ଦେଖଲେ ଯିଏ ବି କହବା। ଶଲା ତତେ ମୁଇଁ ଭାଇ ଭାବୁଥିଲି, ଶଲା ଭାଇ କି ବୁହେନ କାଣା ଯେ ମୁଇଁ ବି ନାଇଁ ଜାନି। ଇ ବକଚୁଦି କରୁ ନାଁ ହଉଛେ ନୀଲୁ, ବକଚୁଦି ପେଲୁ। ବଢ଼ିଆ ନାଟେ। ଦେଖୁଛୁ କି ନି, ଗାଁ ସାରା ଲୋକକୁ 3000-3000 ଚୁନା ଲଗେଇ ଦେଇଛେ। ତ ପହଲା ଚାଲୁନ୍ ତାର ଗୀତ ପଦେ ଶୁନମା। ଆରେ ନା ରେ ନା ରେ ନା ରେ ନା ରେ ନା ନା ରେ ନା। ନା ରେ ନା ନା ନା। ବାଃ, କାଣା ଗାନା ଗାଉଛୁ ରେ ମା ଗିହା। ଏକ ନମ୍ବର ଗାଉଛୁ ରେ ମା ଗିହା। ରାକ୍ଷୀ ସାବନ୍ତ ନାଁ କେ ବଦନାମ ହେ, ଅସଲି ବକଚୁଦି ତ ଇ ହାରାମ ଖୋଲ କରସି। ପ୍ରେମରେ ମୋର ପଡ଼ିଯା ଡାର୍ଲିଂ, ନାଚିବୁ ତୋ ପାଇଁ। ଆ, ଇ, ଉ, ଓ, ଅଙ୍ଗ, ଆ, ଆ। ହେଁ? ପାଗଲ ପୁଆଲ ହେଇଗଲୁ କେଁ? ଦେଖୁଛ ବାବୁର ହରକତ, କତେ ଟୁକେଲ ବନବାରେ ଲାଗିଛେ। ଦୁନିଆରେ ଇ ଏକଲା ଗୁଟେ ଏନ୍ତା ମଣିଷ ଥିବା ଯାହାକେ ବୁଢ଼ା ମାନକରଟା ମନ ଲାଗ୍ସି। ଦିଲ। ତମେ କାଣା ଭାବୁଥିଲ ଯେ? ତମେ ବି ନା ୟାର, କାଣା କାଣା ଭାବିନେସ। ଯେନ୍ ବୁଢ଼ା ମାନକେ ବୁଢ଼ୀ ନାଇଁ ମିଲବାର, ତ ମୁଇଁ କାଁ କରବାର ଲାଗି ଅଛେ? ଦେଖ, ସେ ନିଜେ କହୁଛେ ବୁଢ଼ା ମାନକୁ ଦେମି ବୋଲି, ଆଉ କେନ୍ ବୁଢ଼ା ଯଦି ଚୁମା ଚୁମି ଗୁଟେ ଦେଇଦେଲା ବେଲେ କହେସି, ବାଘ ଧରା ବୁଢ଼ା, ତତେ ପରେ ବନେ ନି ଲାଗୁଥି ରେ, ହାଁ? ଦାଁତ ନିନା ଚୁମା ଦଉଛେ, ବାଘ ଧରା ବୁଢ଼ା। ओ भाई, मारो मुझे, मारो, मारो मुझे, मारो। ଆପଣ ମାନେ ଜାନିଛନ୍ କି ନାଇଁ, ତାର ଭାଇ ଗୁଟେ ବି ଅଛେ, ଯେନ୍ଟା କି ମେଲାରେ ବିଛିଡ଼ି ଯାଇଥିଲା। ସେଟାକେ ଚାଲ ମୁଇଁ ଆପଣ ମାନକେ ଦେଖଉଛେଁ। I love you. କଲେଜରେ ଅଛ? ବେଶୀ ମନେ ପଡୁଛି ତମକୁ। କେବେ ଆଇବ ବାଲିମେଳା? ଇ ଦୁଇଟାକେ ଦେଖ, ଏନ୍ତା ଲାଗୁଛେ ଯେନ୍ତା ଜୁଡ଼ବା ଛୁଆ ଗୁଟେ ଦିନେ ଜନମ ହେଇଛନ୍। ଏ ବୁଆ। ମତେ ତ ଲାଗୁଛେ ଛିନା ଚକା ଦେଖିକରି ପିଲାମାନେ ଚେକାବାକେ ଚେଷ୍ଟା କରୁଥିବେ, କେଁ କରି କି ସେମାନେ ବି ଜାନିଛନ୍ ଛକ୍କା ଦେବା ପକ୍କା। ଧତ୍ ତେରି ମା କି। ଇ ଭୋସଡ଼ିକାର ବକଚୋଦି ଦେଖିକରି ସୂର୍ଯ୍ୟବଂଶୀ ବାଲା କ୍ଷୀର୍ ଖେଇକରି ଏନ୍ତା କରବାକେ ଇଚ୍ଛା ଲାଗୁଛେ। ମୋର୍ ଶଶୁର, ତମେ ମତେ ଛାଡିକରି ତମର ଟୁକେଲକେ ଅଲଗା କାହାର ସାଙ୍ଗେ ବିହା କରୁଛ? କେନ୍ ହିସାବରେ ତାର୍ ଟୁକେଲକେ ଦେବା ବୋ? ଶଲା ଶଶୁରକେ ବି ଜନା ଅଛେ, ଇ ପିଲାର ବାଡ଼ି ତ ସିଲଖାଡ଼ି ହେ, ମୋର୍ ଟୁକେଲକେ କେନ୍ତା କରି ଖୁସ୍ କରବା ବୋଲିକରି। ये बड़ी अच्छी बात कही आप। ମୋର୍ ଜାନ୍, ତୁଇ ବି ଭଲ୍ ପାଉଛୁ, ମୁଇଁ ବି ଭଲ୍ ପାଉଛେଁ। ହେଲେ ତୋର୍ ନୁ ବେଶୀ ଭଲ୍ ମୁଇଁ ପାଉଛେଁ। ତୋର୍ ପ୍ୟାର୍ ଟିକେ ଅଧା କେଜି କମ୍ ହେଇଯାଉଛେ। ପଲା ରେ କୁକୁର। ଆବେ ଭୋସଡ଼ିକା, ହେଟା ତତେ ପ୍ୟାର୍ ନେଇ ଟାଇମ୍ ପାସ୍ କରୁଥିଲା। ଦୁନିଆରେ କେନ୍ ଏନ୍ତା ଟୁକେଲ ଥିବା ଯେ ଇ ପିଲାକେ ହାପର ମାରସି ବୋଲି ଜାନିକରି ବି ଭଲ୍ ପାଏବା? ତମକୁ ବିଶ୍ୱାସ ନାଇଁ ଲାଗବାର୍? ଚାଲନ୍, ଆପଣ ମାନକେ ମୁଇଁ ଦେଖଉଛେଁ। ଶଲା କେନ୍ ଦୁନିଆରୁ ଆସିଛେ, ଲାଜ ଶରମ ମାନ ଧର୍ମ ଭୁଲିକରି ଛକା ବନି ଫିରୁଛେ। ସତେ ଲାଗୁଛେ ମନ କଲା ବାଇଗଣ ଆନି ଦିଅ ନା। ଏବେ ଜନା ପଡଲା ଯେ ଇ ପିଲାକେ କାଣା ଦରକାର। ଇ ପିଲାକେ ତ କଲା ବାଇଗନ ଦରକାର। ତ ଯେନ୍ ମାନଙ୍କର ନ କଲା ବାଇଗନ ଅଛେ ବେଲେ ଯାଇକରି ଇମିଡିଏଟଲି ଦିଅ। ତୋର୍ ପାଖେ କାଣା ଅଛି, ତୋର୍ ଔକାତ କାଣା, ତୋର୍ ଔକାତ କାଣା ବୋଲି କହୁଛୁ ନା? ମୋର୍ ମୁଡ୍ ଖରାପ ନି କର। ନାଇଁ, ନାଇଁ, ଆମେ ତୋର୍ ଔକାତ ଦେଖିକରି ନି କହବାର୍, ଆମେ ତ ତୋର୍ ରଙ୍ଗ ଢଙ୍ଗ ଦେଖିକରି କହୁଛୁଁ। ଆମେ କେଡ଼େ କେଡ଼େ ଲୋକ। ହେଥିର୍ ଲାଗି ପୁସ୍ କେ ନା ଆଜି ପଟେଇଛୁ। ପିଟି ଉଠା ପଡଲେ ବି ସମ୍ଭାଲବା ନା, ନା ଗୋ। ଆମେ ଭୁସ୍କୁ ଲୋକ୍ ହୋ, ହେଥିର୍ ଲାଗି ଖେଡ଼ଖେଡ଼ୁ ଟୁକେଲ ପଟେଇଛୁଁ, ମନ୍ କଲେ ଟେକି ନେବାର୍ ଲାଗି ଭନାକେ। ମୋର୍ ଜାନ୍, ତୁଇ ବି ଧାଙ୍ଗରି, ମୁଇଁ ବି ଧଙ୍ଗରା। ହେଲେ କାଣା କରବୁ ତାର୍ ଜାନ୍, ତୁଇ ଅଛୁ ଘରେ କା, ଆଉ ସେ ବୁଲୁଛେ ରୋଡ ତରା ତରା। ସୋ ମୋର୍ ପ୍ୟାରା ଫ୍ରେଣ୍ଡ ମାନେ, ଆଜିର୍ ଲାଗି ଏତ୍କି। ଯଦି ଭିଡିଓଟା ଠିକ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରେ ଉନା ନି କରବେ। ଆଉ ଦେଖ ୟାର, ଭିଡିଓଟା ମଜାକ ଲାଗିବ ନା ହେଇଛେ, ତ ମଜାକ କେ ମଜାକ ଭଲିଆ ନେବେ, ସିରିୟସଲି ନି ନେବେ। ଯଦି ଭିଡିଓଟା ଆପଣ ମାନକେ ପସନ୍ଦ ଲାଗବା ତ କମେଣ୍ଟ କରି ଜଣାବେ। ସେତେ ଦିନ ଯାଏ ମୁଇଁ ରହୁଛେଁ, ନେକ୍ସଟ ଭିଡିଓରେ ଦେଖା ହବା। ଜୟ ମା ସମଲେଇ।